ତ ନମସ୍କାର ଚାଷୀ ଭାଇମାନେ, ଆର୍ ଗୁଟେ ନୂଆ ଭିଡିଓରେ ସ୍ୱାଗତ କରୁଛେଁ। ତ ଭାଇମାନେ, ଆପଣମାନକେ ନିଜେଷ୍ଟ ଆପ୍, ଯେନ୍ଟା କି ଜିଓ କମ୍ପାନୀର ନିଜେଷ୍ଟ ଆପ୍ ଗୁଟେ ଇନସାଇଟର୍ ନେଇକରି ଆଇଛେଁ, ଯେନ୍ଟା କି ଆପଣମାନଙ୍କର ଲାଗି। ତ ଭାଇମାନେ, ଆପଣମାନେ ଇ ମେଡିସିନ୍କେ କେତେ ଦିନ ପରେ ୟୁଜ୍ କରବେ, କାଣା କାମ ଦେବା, ଆପଣମାନକେ ଇ ଭିଡିଓରେ ଡିଟେଲ୍ ବତାମି। ତ ଆମର ଚ୍ୟାନେଲ୍ પર ନୂଆ ହେଇକରି ଆଇଛ ବୋଲେ ଭିଡିଓକେ ଗୁଟେ ଲାଇକ୍ କରିଦେବ ଆଉ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ ଏନ୍ତା ଏନ୍ତା ଭିଡିଓ ଦେଖବାର୍ ଲାଗି। ଗାଇସ୍, ଇତାର ମେଡିସିନ୍ ହିସାବେ ଜାନମା ବୋଲେ ଯେନ୍ଟା କି ମେଡିସିନ୍ ଅଛେ, ପହେଲାରେ ତ ଅଛେ ଯେନ୍ଟା କି ଥାଇମେକ୍ସାଜମ୍ 1.25%, 2 ନମ୍ବରରେ ହେଲା ଯେନ୍ଟା କି ଅଛେ ଫିପ୍ରୋନିଲ୍ 1.25%, 3 ନମ୍ବରରେ ଅଛେ ଯେନ୍ଟା କି କ୍ଲୋରୋଥାଇଫସ୍ 0.60%। ତ ଇଟା ମିଲିଯିବା ଆପଣମାନକେ ତିନଟା କମ୍ପୋଜିସନ୍। ତ ଆପଣମାନକେ ଇ ଭିତରେ ତିନଟା ମେଡିସିନ୍ ମିଲିଯିବା। ଆଉ ଗାଇସ୍, ଇଟାକେ କେନ୍ କେନ୍ ଜିନିଷ୍କେ କାମ ଦେବା ବୋଲେ ଯେନ୍ଟା ପହେଲା ତ ତନା ଛେଦକକେ କାମ ଦେବା, 2 ନମ୍ବରରେ ହେଲା ପତ୍ର ମୁଡ଼ାକେ କାମ ଦେବା, 3 ନମ୍ବରରେ ହେଲା ଯେନ୍ଟା ଗୁଣିଆ ବୋଲସନ୍, ଗୁଣିଆ କାମ ଦେବା। ଇ ତିନଟା ଜିନିଷ୍କେ ଇ ମେଡିସିନ୍ଟା କାମ ଦେବା। ରୁଆ ଧାନ୍ ବା ବୁନା ଧାନ୍ରେ ଆପଣମାନେ ପକେଇ ପାରବେ, ଖାସ୍ କରି ଯେନ୍ଟା କି ଏକର ପ୍ରତି ଆପଣମାନକେ 2 କେଜି ଲେଖାଏ ମିଲିଯିବା, ଯେନ୍ଟା କି ତ ଆପଣମାନେ ପ୍ରତି ଏକରକେ 2 କେଜି ଲେଖା ୟୁଜ୍ କରିପାରବେ। ଆଉ ଆପଣମାନେ ରୁଆ ଧାନ୍ରେ ବା ବୁନା ଧାନ୍ରେ ଆପଣମାନେ 3ରୁ 5 ଦିନ ଭିତରେ ୟୁଜ୍ କରିପାରବେ। ଇଟା ଯଦି ବି ଅର୍ଡ଼ର କରବାକେ ଚାହୁଁଛ ବୋଲେ ଆମର୍ ତରଫରୁ ବି କରିପାରବ, ଆଉ ଅନ୍ୟ କୌଣସି ଦୁକାନରେ ବି ଆପଣମାନେ କିନିକରି ପକେଇ ପାରବେ। ତ ଇ ଭିଡିଓ ଯଦି ଭଲ୍ ଲାଗଲା ଲାଇକ୍ କରବ, ସବସ୍କ୍ରାଇବ୍ କରବ, ଏନ୍ତା ଏନ୍ତା ଭିଡିଓ ଦେଖବାର୍ ଲାଗି।